ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆଉ ଗୁଟେ ନୂଆ ବ୍ଲଗକେ। ଆଉ ଷ୍ଟାର୍ଟିଂରୁ ଦେଖି ପାରୁଥିବେ, ମୁଁ କିଚେନରେ ଥିଲି। ଆଜି ଟିକେ ରନ୍ଧାବଢ଼ା କରୁଛେଁ, ଆଜି ନାଇଁ, ସବୁଦିନ କରସି ହଜବେଣ୍ଡଙ୍କ ଟିଫିନ ଲାଗି। ତ କାଣା କାଣା କରୁଛେଁ, କାଣା ନାଇଁ, ଆପଣଙ୍କୁ ଆଜି ମୁଇଁ ଦେଖଉଛେଁ। ଆଉ ସେଟା ସରଲା ପରେ ଫେର୍ ଗପସପ ଆମର ଷ୍ଟାର୍ଟ କର୍ମା। ତ ଯେନ୍ତା କି ଆପଣଙ୍କୁ ବତାଲି, ମୁଇଁ ଇଟା ହଜବେଣ୍ଡଙ୍କର ଲାଗି, ବାବୁଙ୍କର ଲାଗି ଟିଫିନ ବନେଇ ଦଉଛେଁ। ଆଉ ସେ ପଲାବେ, ଦୁଇପହରେ ଆଉ ଖାଇ ନାଇଁ ଆସିପାରନ୍। ଖରା ବେଶୀ ହେଲା, ଏବାରଟା ଯିବାରଟା ଅସୁବିଧା ହେସି। ଆଉ ଇଟା ପହେଲା ମୁଇଁ ତାଙ୍କର୍ ଲାଗି ଜିରା ରାଇସ୍ ବନେଇ ଦଉଛେଁ। ନର୍ମାଲ ଭାତ ଟିକେ ଦେବାର୍ ଲାଗି ମତେ ଭଲ୍ ନାଇଁ ଲାଗେ, କାରଣ ମତେ ଲାଗ୍ସି କି ସେ ଟିଫିନରେ ରହିକିନା ଭାତ ଜଲ୍ଦି ଖରାପ ହେଇଯିବା। ଟିକେ ଏନ୍ତା ଫ୍ରାଏ ବାଲା ତେଲ ଲାଗଲା ଭାତ ଦେଲେ ସେଟା ଟିକେ ଅଧିକା ଟାଇମ୍ ରହେବା, ହେଥିର୍ ଲାଗି ମୁଇଁ ପ୍ରିଫର କରସି ଏନ୍ତା ଜିରା ରାଇସ୍ ହଉ କି ଖିଚଡ଼ି ହଉ, ଯେନ୍ଟା ହଉ ଗୁଟେ ଫ୍ରାଏଡ୍ ରାଇସ୍ ବାଗେରଟା ତାଙ୍କୁ ଦେବାର୍ ଲାଗି। କେଭେ ଗୁଟେ ଇତାର୍ କମ୍ପ୍ଲିଟ୍ ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଇଟା ବହୁତ ହି ଭଲ୍ ଲାଗ୍ସି। ଇତାର୍ ସାଙ୍ଗେ କିଛି ବି ଗ୍ରେଭି ଆଇଟମ୍, ନନଭେଜର ହଉ, ଆଉ ଯଦି ଭେଜର ଖାଇବେ ତ ପନିରର କିଛି ଗ୍ରେଭି ଆଇଟମ୍ କି ନା ତ ଡାଲ ଫ୍ରାଏ ସାଙ୍ଗେ, ଆଉ ଯେ ଦହି ରାଇତା କି ଦହି ବୁନ୍ଦି ସାଙ୍ଗେ ଏଇଟା ଖାଇବେ, ବହୁତ ହି ଭଲ୍ ଲାଗ୍ସି। ଆଉ ମୁଇଁ ଆଜି ଏଇଟା ପ୍ଲାନ୍ କରିଥିଲି କି ତାଙ୍କୁ ଭାତ, ଡାଲି, ଦହି ବୁନ୍ଦି ଆଉ ଶାଗ ଦେଇଦେମି ବୋଲିକିରି, କି ନା ହେଲେ କିଛି ବି ଭଜା ଦେମି ବୋଲିକିରି। ଫେର୍ ଶାଗ ବାଲା ଆଏଲା ତ ମା ଏଇଟା ଶାଗ ଘିନିକି ବାଛିକିରି ଆନିକିରି ଧୁଇକିରି ମତେ ଦେଲେନ, ଶାଗ ବନେଇଦେମି, ଆଉ ଭଜା ଭୁଜି କିଛି ନାଇଁ କରେ। ଆଉ ଦହି ବୁନ୍ଦି ବି କ୍ୟାନସେଲ୍ ହେଇଗଲା, କାରଣ ହେଦେ ଫେର୍ ଜୋଇଁ ମାଛ ଘିନିକିରି ଆନିଦେଲେନ, ତ ମା ବୋଇଲେ ମୋର୍ ପୁଅ ମାଛ ଟିକେ ଖାଏବା, ମୁଇଁ ତାର୍ ଲାଗି ଦୁଇ ପିସ୍ ଛାନି ଦେସି ବୋଇଲେ। ତ ମୁଇଁ ଏଇଟା ଭାତ, ଡାଲି ଆଉ ଶାଗ କରିଦେମି। ତାପରେ ମା ତାଙ୍କୁ ଦୁଇ ପିସ୍ ମାଛ ଭାଜିକିରି ଦେଇଦେବେ। ତାଙ୍କର ଟିଫିନ୍ ବକ୍ସରେ ଚାରିଟା ଟିଫିନ୍ ଥିସି ସାନ୍ ସାନ୍ଟା, ତ ସେ ଆକାରେ ମୁଇଁ ତାଙ୍କୁ ସବୁବେଲେ ଖାନା ଦେବାରଟା ପ୍ରିଫର। ଏବେ ଏଇଟା ଶାଗ ରାନ୍ଧବାର୍ ଲାଗି ମୁଇଁ ଶାଗଟାକେ ବି କାଟିଦେମି, ଆଉ ତାର୍ ସାଙ୍ଗେ ତାର୍ ଆଗରୁ ପିଆଜଟାକେ କାଟିକିରି ରଖିଦେଇଛେଁ ସାଇଡ଼ରେ। ତ ଏତ୍କି କରି ସାରଲା ପରେ ମୋର୍ କାମ୍ ଫିନିଶ୍। କେଶୁ ବି ଇଆଡ଼ୁ ଉଠିଗଲାନ, ଆଉ କେଶୁ ଉଠିଗଲେ ଆକ୍ଚୁଆଲି ଆମର୍ କାମ୍ ବହୁତ ବଢ଼ି ଯାଏସି। ପହେଲା ତ ତାର୍ ଉତ୍ପାତ ଇଥି ତାହିଁ, ତାହିଁ ତାହିଁ ହେବାରଟା ତାର୍ ଷ୍ଟାର୍ଟ ହେଇଯିବା। ହେଲା, ସେଥିରେ ଫେର୍ ତାକେ ବ୍ରଶ୍ କର, ସେ ଲାଟ୍ରିନ୍ ଯିବା, ତାକେ ସଫା କର, ତାପରେ ତାକେ ଖୁଅ, ଏନ୍ତା କରି କାମ୍ ଆହୁରି ବଢ଼ି ଯାଏସି। ଇଟା ମା ବି ଆସିଗଲେନ, ବାବୁ ବାହାରିଲେନ, ପୁରା ରେଡି ହେଇଗଲେନ, ଗାଧି ପାଧି ତାଙ୍କର୍ ପୂଜା ସାରିକିରି। ତ ମା ଇଟା ତାଙ୍କର୍ ଲାଗି ଟିଫିନ୍ ବନେଇ ଦଉଛନ୍। ଆଜି ଟିଫିନ୍ରେ ଆମର୍ ଚକୁଳି ହେଇଛେ। ଚକୁଳି ସାଙ୍ଗେ ଜେନେରାଲି ବାବୁ ପ୍ରିଫର ନାଇଁ କରନ୍ ତରକାରୀ ଫରକାରୀ ଖାଇବାର୍ ଲାଗି, ସେ ଗୁଡ଼ରେ ନା ତ ଚଟନୀରେ ହିଁ ଖାଇଦେସନ୍। ବାପାଙ୍କୁ ତରକାରୀ ନିହାତି ଦରକାର ହେସି, ତ ପହେଲା ଆମର୍ ମା'ଙ୍କର ଚକୁଳି ହେଇସାରିଲା ପରେ ଫେର୍ ବାପାଙ୍କର୍ ଲାଗି ମା ତରକାରୀ କରିଦେବେ। କିଚେନ୍ରେ ଥିଲା ବେଲେ ବି ଆମର୍ ଶାଶୁ ବହୁର ଗପସପ୍ ଚାଲିଛେନ। ଆଉ ସତ୍ କଥା କହେବାକେ ଗଲେ ଆମେ ଶାଶୁ ବହୁ ବହୁତ ଗପସୁଁ। ମା ଝିଅ ବି ହେତ୍କି ନାଇଁ ଗପୁଥିବେ ଯେତ୍କି ଆମେ ଗପସୁଁ। ମୁଇଁ ମୋର୍ ଶାଶୁ ସାଙ୍ଗେ ଇଚ୍ ଆଣ୍ଡ ଏଭ୍ରି ଜିନିଷ୍ ସେୟାର କରସିଁ। ମତେ ଦେଖିଲେ ଲୋକ୍ ଭାବୁଥିବେ କି ନାଇଁ କଥା ହଉଥିବା, ନାଇଁ ମାନୁଥିବା, ନାଇଁ ଇଟା କରୁଥିବା। ବଟ୍ ମୋର୍ ଶାଶୁ ମୋର୍ ସବୁ ଜିନିଷ୍ ଜାନିଥିସନ୍। ଆଉ ମୁଇଁ ତାଙ୍କର୍ ସାଙ୍ଗେ ସେୟାର କରସିଁ, ମତେ ହେତ୍କି କିଛି ଖରାପ୍ ବି ନାଇଁ ଲାଗେ। ଆଉ ସେ ବୁଝସନ୍ ବି ସବୁ ଜିନିଷ। ଆଉ ଯେନ୍ଟା ଠିକ୍ ବତାସନ୍ ବି, ଯେନ୍ଟା ଭୁଲ୍ କହେସନ୍ ବି, ଆଉ ଯେନ୍ଟା ଠିକ୍ କରିଥିମି ପ୍ରଶଂସା ବି କରସନ୍। ତ ସବୁବେଲେ ଆମେ ଗପୁଥିସୁଁ, ଟିକେ ଫୁରସତ୍ ପାଇଲେ ଆମର୍ କଥାବାର୍ତ୍ତା ଷ୍ଟାର୍ଟ। ଆଉ ଅଲଗା ମାନେ ଯେନ୍ତା ସିକ୍ରେଟ୍ ଟିକେ ଜାନିଥିଲେ, କେତେବେଲେ କେନ୍ତା ଟାଞ୍ଚନି ଗୁଟେ ବଜେଇ ଦେସୁଁ ବୋଲସନ୍, ହେନ୍ତା ବିଲକୁଲ୍ ବି ନାଇଁ। କେଭେ ଦିନେ ମତେ ପଦେ ସୁନାବାରଟା ମୁଇଁ ଆଏଜ୍ ତକ୍ ନାଇଁ ଜାନବାର୍। ଏଇଟା ମୁଇଁ ଶାଗ ରାନ୍ଧବାର୍ ଲାଗି ବଡ଼ିକେ ଭାଜି ଦେଲିନ। ଆଉ ବଡ଼ିଟା ଟିକେ ମାନେ ସାଧା କରେଇରେ ପକେଇ ଦେଇଛେଁ, ଆଉ ଏଟାକେ କାଢ଼ିଦେମି। ଆଉ ତାପରେ ଶାଗ ଦେଇକିରି ସେଟାକେ ଖଡି ଦେମି। ଏନ୍ତା ହିଁ ମତେ ବହୁତ ଭଲ୍ ଲାଗ୍ସି। ମତେ ନର୍ମାଲି ଶାଗ ପ୍ଲେନ୍ ସିମ୍ପଲ୍ ଭଲ୍ ଲାଗ୍ସି, ବାଇଗନ୍ ଫାଇଗନ୍ ଦେଲେ ବିଲକୁଲ୍ ଭଲ୍ ନାଇଁ ଲାଗେ। ଆଉ ଏଟା ଶାଗ୍ ବି ମୁଇଁ ବସେଇ ଦେଲିନ, ବାବୁର୍ ଚକୁଳି ବି ହେଇଗଲାନ, ସେ ବି ଖାଇସାରଲେନ, ସେ ବି ଯିବାର୍ ଲାଗି ବାହାରବେ। ଆଉ ଏବେ ଶାଗ ଖାଲି ଟିକେ ହେଇଗଲା ପରେ ମୁଇଁ ତାଙ୍କର୍ ଟିଫିନ୍ଟା ପ୍ୟାକ୍ କରିଦେମି। ଏଇଟା ଦେଖୁନ୍, ବାବୁଙ୍କର୍ ଟିଫିନ୍ ଦେଖଉଛେଁ, ତିନିଟା ଥିସି ଷ୍ଟିଲ୍ରଟା, ଉପରେ ଗୁଟେ ପ୍ଲାଷ୍ଟିକ୍ରଟା ଥିସି। ଆଉ ହଟକେସ୍ ବାଲାଟା ବୋଲି ମା କିଣି ଆଣିଥିଲେ, ବଟ୍ ବାବୁ କହେସନ୍ କି ପୁରା ଥଣ୍ଡା ହେଇଯାଇଥିସି। ଆମେ ବି ଦେଇ ଦଉଚୁଁ, ଯେନ୍ତା ବି ଥାଉ, ଟିଫିନ୍ ତ ଟିଫିନ୍ ଆଉ, ସେ ଆକାରରେ। ତ ସେ ବି ମେଣ୍ଟାଲି ପ୍ରିପେୟାର କି ତାଙ୍କୁ ଗରମ ଖାଇବାକେ ନାଇଁ ମିଲେ, ଥଣ୍ଡା ଏକା ଖାଇବେ। ତ ଏଇଟା ପହେଲା ଜିରା ରାଇସ୍ ଦେଇଦେଲି, ତାପରେ ତାର୍ ଉପରେ ଡାଲି ଦେଇ ଦଉଛେଁ, ଆଉ 3 ନମ୍ବର ଥାକେ ଶାଗ ଦେଇଦେମି। ଉପରର୍ ଯେନ୍ ପ୍ଲାଷ୍ଟିକଟା ଅଛେ, ସେଟା ଖାଲି ଛାଡ଼ିଦେମି, ସୋ ସେଥିରେ ମା ମାଛ ଛାନଲା ପରେ ଦେଇଦେବେ। ଆଉ ମୋର୍ କାମଟା ଏ ଜାଗାରେ ହେଲା ଖତମ୍। ମୁଇଁ ଏବେ ଚକୁଳି ଖାଇଦେମି ଆଉ ଯାଏସି କେଶୁର କାମ୍ କର୍ମି। ବ୍ରସ୍ ତ କରେଇ ଦେଇଥିବେ ବୋଧେ ବାବୁ ତାକେ ସିଓର। ସେ କାଣା ଖାଏବା ଦେଖମି, ଆଉ କାଁ କାଁ କରୁଛେ ତାକେ ଟିକେ ଦେଖସି, କାଁ କାଁ କରବା ଯେ। ଆଉ ଚାଲୁନ୍, ତାର୍ ପରେ ମୁଇଁ ଟିକେ ସାଙ୍ଗେ ବସିକରି କଥାବାର୍ତ୍ତା ହେମି। ତ ଦେଖଲେ ଆଜିର୍ ବ୍ଲଗ୍‌ରେ ବତାଲି କି କେନ୍ତା ହଜବେଣ୍ଡକୁ ସକାଲୁ ରାନ୍ଧି ବାଢ଼ାସି। ଆଜି ଗୁଟେ ନୂଆ ଜିନିଷଟେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଆଜି ହଉଛେ ଏପ୍ରିଲ 15। ଏପ୍ରିଲ 15, 2014ରେ ଗୁଟେ ଜିନିଷଟେ ମୋର୍ ସାଙ୍ଗେ ହେଇଥିଲା, ଯେନ୍ ଜିନିଷ କି ମତେ ବହୁତ ହଦ୍ ତକ୍ ଚେଞ୍ଜ କରିଥିଲା। ମାନେ ମୋରାଲି ଚେଞ୍ଜ ନାଇଁ କହେସନ୍, ଗୁଟେ ଲୋକର ଲାଇଫରେ ଗୁଟେ ପଏଣ୍ଟ ଆଏସି ଯେନ କି ସେ ଟିକେ ଚେଞ୍ଜ ହେଇଯାଏସି। ତ ମୁଇଁ ବହୁତ ତ ଚେଞ୍ଜ ନାଇଁ ହେ, ବଟ୍ ଟିକେ ଚେଞ୍ଜ ହେଇଯାଇଥିଲି। ମାନେ ଲାଇଫକେ ବହୁତ ଅଲଗା ୱେରେ ଦେଖବାର୍ ଷ୍ଟାର୍ଟ କରିଥିଲି ସେଦିନୁ। ସେଟା ଥିଲା ଆମର୍ ଦୁଇ ଜଣଙ୍କର ଗୁଟେ ଆକ୍ସିଡେଣ୍ଟ ହେଇଥିଲା, ବାଇକ୍ ଆକ୍ସିଡେଣ୍ଟ ହେଇଥିଲା। ଆଉ ଇ ଦିନରେ, ଇ ଟାଇମରେ ଆରାଉଣ୍ଡ 11:30ରୁ 12 ବଜେ ଭିତରେ। ତ 2-3 ବରଷ ତକ୍ ଇ ଦିନକେ ମୁଇଁ ସୋର୍ ରଖିଥିଲି, ଆଉ ତାପରେ ପାସରି ଦେଇଥିଲି। ଆଜି ହଠାତ୍ ମତେ ସୋର୍ ପଡଲା, କାଲିନୁ ହଠାତ୍ ମତେ ସୋର୍ ପଡଲା, ଆଉ ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଚାହିଁଲି। ସେ 2014ରେ ମୁଇଁ ଜବ୍ କରୁଥିଲି ଶ୍ରୀରାମ ଲାଇଫ୍ ଇନ୍ସୁରାନ୍ସରେ ଏଜ୍ ଏ ମ୍ୟାନେଜର। ତ ତାର୍ ସାଇଡ୍‌ରେ ଏକା ମାଗ୍ମା ଫାଇନାନ୍ସ ଥିଲା, ମାନେ ଇଟା ମୋର୍ ଅଫିସ ଥିଲା, ଆଉ ଦୁଇ କାନ୍ଧ ଛାଡ଼ିକିରି ଆଉ ଗୁଟେ, ମାନେ ଗୁଟେ ନାଇଁ ଥିସି ଅଫିସ ମାନେ ବହୁତ ବହୁତଟେ ଥିସି ଗୁଟେ କମ୍ପ୍ଲେକ୍ସରେ, ହେନ୍ତା ଗୁଟେ କମ୍ପ୍ଲେକ୍ସରେ ଗୁଟେରେ ମୋର୍ ଅଫିସ ଥିଲା, ସାଇଡ୍‌ରେ ମୋର୍ ହଜବେଣ୍ଡଙ୍କର ଅଫିସ ଥିଲା। ତ ଦୁଇ ଜଣ ଗୁଟେ ବିଲ୍ଡିଂରେ କାମ କରୁଥିଲୁ, ଏକା ସାଙ୍ଗେ ଘରୁ ବାହାରୁଥିଲୁ, ଆଉ ସେ ତାଙ୍କର କାମ କରୁଥିଲେ, ମୁଇଁ ମୋର୍, ବାକି ଏକା ସାଙ୍ଗେ କେବେ ଫିରୁ ନାଇଁ ଥେ, ପ୍ରାୟ ଏକା ସାଙ୍ଗେ ଘରୁ ବାହାରୁଥିଲୁ। ତ ହେନ୍ତା ଦିନେ ଏକା ସାଙ୍ଗେ ଦୁଇ ଜଣ ବାହାରଲୁ। ଘରର୍ ଲୋକ୍ ବେଲେ ଅଫିସ ଯାଇଛୁ। ତ ଏପ୍ରିଲ ମାସେ ହେନ୍ତେ ଟାର୍ଗେଟ ବେଶୀ ନାଇଁ ଥାଏ, ମାର୍ଚ୍ଚ ମାସେ ଟାର୍ଗେଟ ସବୁ ସରି ଯାଇଥିସି। ତ କାମ ମୋର୍ ସରିଗଲା, ତ ମୁଁ ଘରକେ ଫିରଲା ବେଲେ ମୁଁ ତାଙ୍କୁ ଦେଖିଲି, ତ ବୋଇଲି କି ଆଜି ରାନ୍ଧବାକେ ଗଧରା ଲାଗୁଛେ ହୋ, ଆଉ ଚାଲ ଟିକେ ଯିମା ନେଇ ଆସ୍ମା ଖାନା। ଆଉ ଆମେ ପଲାଲୁ, ବଲାଙ୍ଗୀରରୁ କିଛି ନା ହେଲେ 23 କିଲୋମିଟର ଦୁରିଆ ଗୋଟେ ଢାବାଟେ ଅଛେ। ସେନୁ ଆମେ ଚିକେନ ନେଇକି ଆସ୍ମୁ, ଘରେ ଭାତ ଡାଲି, କାରଣ ମୁଇଁ ଅଫିସ ଗଲା ବେଲେ ଭାତ ଡାଲି ବସେଇ ଦେଇକି ଯାଉଥିଲି। ଆଇଲା ପରେ ଯାହା ହେଲେ ତରକାରୀ କରୁଥିଲି କି ମା ଯେନ୍ଟା ହଉଥିଲା କରିଦଉଥିଲେ। ତ ମୁଇଁ ବୋଇଲି କି ଆଜି ନେଇ ଆସ୍ମା ଆଉ ଖାଇଦମା, କେତେ ଫେର୍ ବନଉଥିମୁ, ତ ବାଟେ ଗଲା ବେଲେ ଗପ୍ ସପ୍ ବି ଟିକେ କରିଦମା ବୋଲିକରି। ତ ହେନ୍ତା ପଲାଲୁ। ଘରର୍ ଲୋକ୍ ଭାବିଛନ୍ ଦୁଇ ଜଣ ଅଲଗା ଅଲଗା ଅଫିସ ଯାଇଛନ୍। ଘରର୍ ଲୋକକୁ ଏଇ ଜିନିଷ ବିଲକୁଲ ବି ଜଣା ନାଇଁନ। ତ ଗଲୁ ଆମେ। ଜାଗାକେ ପହଞ୍ଚିବାର ଆଗରୁ ମୁଇଁ ଗୋଟେ ସେକେଣ୍ଡ ଆଗରୁ ଦେଖିଲି ମିରରରେ ମୋର ହଜବେଣ୍ଡଙ୍କର ମୁହଁ ମତେ ଟିକେ ଅନମାଇଣ୍ଡ ଥିଲା ଲେଖେ ଲାଗଲା, ସେ ଅନମାଇଣ୍ଡ ଅଛନ୍ ଲେଖେ ଲାଗଲା। ମୁଇଁ ତାଙ୍କୁ ଆଉ କିଛି ନାଇଁ କହି, ୱିଦିନ୍ ସେକେଣ୍ଡ, ମାନେ ମୁଇଁ ତାଙ୍କୁ ଦେଖିଛେଁ ଆଉ ହାର୍ଡଲି 5 ସେକେଣ୍ଡ କି 10 ସେକେଣ୍ଡରେ ଦେଖିଲି ସାମ୍ନାରେ ଲୋକ୍ ଗୁଟେ ବାଇକରେ ଯାଉଛେ। ଆମର ଗାଡ଼ି ବେଶୀ ସ୍ପିଡ ନାଇଁ ଥାଏ, ହାର୍ଡଲି 30 ସ୍ପିଡରେ ଥିବା। ସାମ୍ନାରେ ଯେନ୍ ବାଇକଟା ଅଛି ସେଥିରେ ଯାଇକିନା ମୋର ହଜବେଣ୍ଡ ପିଟି ଦେଲେ। ସାମ୍ନା ବାଲା ବାଇକ କାଁ ହେଲା ଯେ ଅଟକାଲା? NH ରାସ୍ତା, ସାମ୍ନା ବାଲା ବାଇକ ଅଟକାଲା। ସାମ୍ନା ବାଲା ବାଇକ କାଁ ହେଲା ଅଟକାଲା? 1 କିଲୋମିଟର ଦୂରେ, ସେ ବି ଅନମାଇଣ୍ଡ ଥିଲା। ଖରା ମାସ, ଖରା ଟିକେ ଟିକେ ଝାଞ୍ଜି ପବନ ବାଜୁଥିଲା, ହେଲା, ରାସ୍ତା ପୁରା ଖାଲି, ସେ ବି ଅନମାଇଣ୍ଡ ଥିଲା। 1 କିଲୋମିଟର ଦୁରିଆରେ ଗାଈ ମାନେ ଯାଉଥିଲେ, ସେଟା ସେ ଦେଖିକିରି ବ୍ରେକ୍ ସଡନ ଦେଇଦେଲା। ଆଉ ମୋର ହଜବେଣ୍ଡ ଯାଇକିନା, ଆମେ ଦୁଇ ହାତ ଦୂରେ ଥିଲୁ, ତ ସେ ତାର ଥିରେ ପିଟି ହେଲେ। ପିଟି ହେଲା, ମୁଇଁ ଭାବୁଛେ ମନେ ମନେ, ହଁ, ପିଟି ତ ହେବା, ହେବା, କେତେ ହେବା, ହେଇ ହେଇ। ବାକି ସେ ମୋମେଣ୍ଟରେ ଆପଣ ବିଲିଭ ନାଇଁ କରବେ, ମୁଇଁ ପଛାଡ଼େ ଥିଲି ଛିଚିଡ଼ି କରି। ଯେନ୍ ଦିନ ଯେନ୍ଟା ହେବାର ଥିସି, ହେସି ନାଇଁ ବୋଲସୁଁ। ମୁଇଁ କେଭେ ବି, ମାନେ ବଲାଙ୍ଗୀର ଟାଉନ ପାର ହେଲେ କେଭେ ୱାନ୍ ସାଇଡେଡ୍, ମାନେ ଲେଡିଜ୍ ମାନେ ଯେନ୍ତା ବସନ୍ ହେନ୍ତା ନାଇଁ ବସେ, ଦୁଇ ସାଇଡ୍ ହେଇକିନା ବସି। ବାକି ସେଦିନ ମୁଇଁ ନାଇଁ ବସିଥେ, ୱାନ୍ ସାଇଡ୍ ବସିଥେ। ମୁଇଁ ସବୁବେଲେ ମୋର୍ ହଜବେଣ୍ଡଙ୍କର ଖନ୍ଦେ ହାତ ଦେଇକିନା ବସି। ସେଦିନ ମୁଇଁ ହାତ ନାଇଁ ଦେଇଥାଇ। ବୋଧେ ସେଦିନ ଭଗବାନଙ୍କର ଏକା ମର୍ଜି ଥିଲା ସେ ଜିନିଷ କରବାର୍ ଲାଗି, ତ ହେଲା ଆମର୍ ସାଙ୍ଗେ ସାଙ୍ଗେ। ତ ମୁଇଁ କାଁ କଲି, ପୁରା ଛିଚିଡ଼ି କରି ରୋଲ୍ ହେଇ ହେଇ ହେଇ, NH କେତେ ଚଉଡ଼ା ଥିସି ଜାନିଛ? NH ର ଯେନ୍ନ ପିଚୁ ସରିଥିସି, ତାର୍ ପରେ ଯେନ୍ ଟିକେ ମାଟି ଏରିଆ ଥିସି, ସେନ ଯାଇକିନା ପଡ଼ିଥିଲି। ତ ଯେତେବେଲେ ମୁଇଁ ରୋଲ୍ ହଉଥିଲି, ମୁଇଁ ଜାନୁଛେଁ କି ମୁଇଁ ଗଡ଼ଗଡ଼ୁଛେଁ। ଆଉ ମୋର୍ ହେତେବେଲେ ପୁରା ସେନ୍ସ ଥିଲା, ଗଡ଼ଗଡ଼ୁଛେଁ, ଗଡ଼ଗଡ଼ୁଛେଁ। ଆଉ ମୁଇଁ ଖାଲି ଭଗବାନକୁ ବୋଲୁଛେଁ, ମୋର୍ ମୁଡ଼୍ କେନ୍ସି ନ ନାଇଁ ବାଜୁ। ହେ ଭଗବାନ, ମୋର୍ ମୁଡ଼୍ କେନ୍ସି ନ ନାଇଁ ବାଜୁ। ମାନେ ମୁଇଁ ଏତେ ଜୋର୍ ଗଡ଼ଗଡ଼ୁଛେଁ, ମୁଇଁ ଜାନୁଛେଁ ମୋର୍ କଣ୍ଟ୍ରୋଲରେ ନାଇଁ ନା, ମୁଇଁ ଅଟକେଇ ନାଇଁ ପାରବାର୍ ମୋର୍ ଗଡ଼ଗଡ଼ିବାର୍ଟାକେ। ମୁଇଁ ସେଦିନ ସେ ଜିନିଷଟା ଫିଲ୍ କଲି କି ଯଦି ସ୍ପିଡରେ କେନ୍ ଗାଡ଼ି ଆସୁତା, ପେପରରେ ଫଟୋ ସହିତ ବାହାରି ଯାଇଥିତା, କି ମୋର୍ ମୁଡ଼୍ କେନ ବାଜିଥିତା ବୋଲେ ମୁଇଁ ଆଉ ଇ ଜାଗାର ଭିଡ଼ିଓ ନାଇଁ କରିଥିତି ଆର୍ ଆପଣଙ୍କୁ ଏଣ୍ଟରଟେନ୍ ନାଇଁ କରୁଥିତି। ହେଲା, ମୁଇଁ ଯେନ୍ତା ଗଲି ଗଡ଼ଗଡ଼ିକିରି ବସଲି। ବସଲା ପରେ ଦେଖଲି କି ମୋର୍ ସବୁ ଯେନ୍ ଲେଗିଙ୍ଗସଟା ପିନ୍ଧିଛେ ଫାଟି ଯାଇଛେ, ଆଣ୍ଠୁ ପୁରା ଫ୍ରଣ୍ଟ ଆଣ୍ଠୁରେ ଏଡ଼କି ଏଡ଼କି ଆକାରରେ ଦୁଇଟା ଘା ହେଇଛେ, ରେଡ୍ ବ୍ଲଡ୍ ସରସର। ଯେହେତୁ ହାର୍ଡ ଜାଗା, ହେଥିର୍ ଲାଗି ବ୍ଲଡ୍ ଥିପି ନାଇଁ ପାରି, ସେ ଜାଗାରେ ପୁରା ଜାମ୍ ହେଇକିନା ରହିଯାଇଛେ। ଦୁହି ପାଦର ଉପର, ମାନେ ଛିଲି ଯାଇଛେ ପୁରା, ହେଲା, ମାନେ ଏଡ଼େ ଏଡ଼େ ଘା ହେଇଯାଇଛେ। ଆଉ ହଜବେଣ୍ଡକୁ ଦେଖିଲି ସାଙ୍ଗେ ସାଙ୍ଗେ, ହଜବେଣ୍ଡକୁ ଦେଖିଲି ତ ସେ ବାଇକ୍ ପାଖେ ସେ ଷ୍ଟିୟରିଂ, ମାନେ କାର୍ ଚଲେଇ ଚଲେଇ ଅଭ୍ୟାସ ହେଲା, ଷ୍ଟିୟରିଂ ବୋଲୁଛେ, ହ୍ୟାଣ୍ଡେଲଟା ଧରିକି ସେନ ଏକା ବସିଛନ୍। ତ ଦେଖିଲି ସେ ବସିଛନ୍, ଠିକ୍ ଅଛନ୍। ତ ତାପରେ ଚାଲିକି ସେ ମୋର୍ ସାଇଡ୍‌କେ ଆସଲେ, ଆଉ ମୁଇଁ ତାଙ୍କୁ କହିଲି, ତାପରେ ମୁଇଁ ଉଠବାକେ ଟ୍ରାଏ କଲି, ତ ମୁଇଁ ଉଠି ନାଇଁ ପାରଲି। ତ ମୁଇଁ ତାଙ୍କୁ କହିଲି, "ବାବୁ, ମୁଇଁ ଉଠି ନାଇଁ ପାରବାର୍" ବୋଇଲି। ସେ ନାଇଁ ଶୁନି ପାରଲେ ସେ ଜିନିଷ୍। ତ ମୁଇଁ ଭାବଲି ସେ ଡରିକି ଅଛନ୍, ହେଥିର୍ ଲାଗି ନାଇଁ ଶୁନଲେ। ତ ପହେଲା ତ ମୋର୍ ଘା ମାନେ ଦେଖିଲେ, "ଇଟା କାଣା ହେଇଛେ? ଇଟା କିଛି ନାଇଁ।" ତାପରେ ଦେଖିଲି ଗୁଟେ 5 ସେକେଣ୍ଡ ପରେ ସେ ଘା ମାନେ ଫୁଲବାକେ ଟ୍ରାଏ କଲା, ମାନେ ଏତେ ଜୋର୍ ମାଡ଼ ବାଜିଥିଲା, ସେଟା ସ୍ୱେଲିଂ ଷ୍ଟାର୍ଟ ହେଇଗଲା ତାର୍। ତାପରେ ମୋ ବାବୁକେ କହିଲି, ମୁଇଁ ଉଠି ନାଇଁ ପାରବାର୍, ସେ ନାଇଁ ଶୁନଲେ। ବହୁତ କଷ୍ଟେ ଉଠଲି। ଉଠଲି ଯେନ୍ତା, ମାନେ ମତେ ଆଉ କିଛି ନାଇଁ ଦିସ୍ଲା, ସବୁଆଡ଼େ ଅନ୍ଧାର ହେଇଗଲା। ତ ସାଇଡ୍‌ରେ ଗୁଟେ ବମୁର୍ ଗଛଟେ ଥିଲା, ମାନେ ବିକଳରେ ଲୋକ୍ କିଛି ବି ନାଇଁ କରସନ୍, ହେନ୍ତା ଏକା ମୁଇଁ ସେ ବମୁର୍ ଗଛକେ ଧରିଥିଲି। ପଛେ ମୁଇଁ ରିୟଲାଇଜ୍ କଲି ମୁଇଁ କଣ୍ଟା ଧରିଛେଁ, ସେଟା କଣ୍ଟା ହଉ କି ଯାହା ହଉ, ଏତେ ପେନ୍ ହଉଥିଲା ଆଉ କିଛି ନାଇଁ ଦିସ୍ଲା। ଧରିଦେଲି ଆର୍ ମୋର୍ ଆଖି ଅନ୍ଧାର ହେଇଗଲା। ତ ମୁଇଁ ଭାବଲି, ଫାର୍ଷ୍ଟ ଥଟ୍ ମୋର୍ ହେଲା କିଛିଟା ଅଧିକା ହେଇଛେ, ହେଲା, ନର୍ମାଲ କିଛି ନାଇଁ ହେଇ, କିଛି ଅଧିକା ହେଇଯାଇଛେ। ତ ମାନେ ଚପଲ ଛିଡ଼ିକି ପଡ଼ଲା, ଖାଲି ପାଦେ ଏତ୍କି ଖରାର ତାତିରେ ସେ ପିଚୁ ଉପରେ ଚାଲିକିରି ସାମ୍ନା ଢାବାକେ ଗଲୁ। ସେନ ଲୋକମାନେ ଥିଲେ ଦୁଇ ଚାରିଟା, ବସ୍ 10 ପାହା ଥିବା, ସେ 10 ପାହା ବି ବହୁତ ପେଥେଟିକ୍ ଥିଲା ମୋର୍ ଲାଗି। ଗଲୁ, ସେନ ଖଟେ ବସଲୁ, ମାନେ ଏତେ ପେନ୍। ସେଟା ଗୁଟେ MRP ଥିଲା, ତାର୍ ପାଖେ ପେନ୍ କିଲର୍ ଥିଲା। ସେ କହେଲା, "ଏଇଟା ଗୁଟେ ଗୁଟେ ଖାଇଦଉନ୍।" କାଁ ନିଆ ପେନ୍ କିଲର୍, ଇଞ୍ଜେକ୍ସନ୍ ବିନା ସେ ପେନ୍। ଏବେ ବି ରାତିରେ ଭାବଲେ ଦିନେ ଦିନେ ନିଦ୍ ନାଇଁ ହୁଏ। ବହୁତ ପେଥେଟିକ୍ ଥିଲା। ଯେନ୍ତା ଢାବାରେ ପହଞ୍ଚିଲୁ, ମୁଇଁ ବସଲି ଖଟେ, ବସବାର୍ ମାନେ ଏତେ ପେନ୍ ହଉଥାଏ, ବସି ନାଇଁ ହଉଥାଏ, ଉଠି ନାଇଁ ପାରୁଥାଇ, ମାନେ ଭାବି ନାଇଁ ପାରୁଥାଇ, କିଛି ନାଇଁ, ମାଇଣ୍ଡ ପୁରା ବ୍ଲାଙ୍କ। କାଣା କର୍ମୁ ଆମେ? ସେନୁ 1 କିଲୋମିଟର ଦୂରେ ମୋର୍ ମାମୁଁ ଶ୍ୱଶୁର ଘର୍। ଇ ଅବସ୍ଥାରେ ମାମୁଁ ଶ୍ୱଶୁର ଘରକେ ଗଲେ କର୍ମୁ କାଣା? କିଛି ଭାବି ନାଇଁ ପାରୁଥାଇ, କାଣା କର୍ମୁ? ମୁଇଁ ତାଙ୍କୁ ପଚରଉଛେଁ, କାଣା କର୍ମା? ସେ ବି କିଛି କହି ନାଇଁ ପାରବାର୍। ସଡନ୍ ତାପରେ ମୋର୍ ନଜର ଗଲା, ତାଙ୍କର ଇ ଜାଗାରୁ ବ୍ଲିଡିଂ ହଉଛେ। ବୋଇଲି, "ବାବୁ, ତମର ବ୍ଲଡ୍ ବାହାରୁଛେ।" ଦେଖିଲା ବେଲେ ତାଙ୍କର ଇ ଜାଗାରେ ଗ୍ଲାସ୍ ବାଜିକିନା, ଗାଡ଼ିର ଗ୍ଲାସ୍ ବାଜିକିନା ତାଙ୍କର ଇ ଜାଗା କଣା ହେଇଯାଇଥିଲା। ସେଟା ଏନ୍ତା କରି ଝରିକିନା ଇଆଡ଼ୁ ବାହାରୁଥିଲା। ମାନେ ଆଉ ମାନେ କିଛି ଭାବବାର୍ କରବାର୍ କିଛି ଶକ୍ତି, ହେତ୍କିରେ ବି ସେ ସାହସ କରିକିନା ବୋଇଲେ, "ଚାଲ ପଲାମା ଲୁଇସିଙ୍ଗା ହସ୍ପିଟାଲ।" ତ ଆମେ ବୋଇଲୁ ହସ୍ପିଟାଲ ହିଁ ଯିବାକେ ପଡ଼ବା, ତ ସେ ମତେ ବସାଲେ ଆଉ ଆସ୍ଲୁ। 1 କିଲୋମିଟର ଯାଇଛୁଁ, ମାନେ ମୁଇଁ ପୁରା ଖାଲି ରଡ଼ି ଛାଡ଼ିଛେଁ ପେନ୍‌ରେ। କେନ୍ତା କର୍ମା, କାଁ କର୍ମା, କେନ୍ତା କର୍ମା, ଲୁଇସିଙ୍ଗା ଆଉ କେତେ ଦୂର୍? ସେତେବେଲେ ନା ଲୁଇସିଙ୍ଗା ମତେ ଲାଗୁଥିଲା କି 100 କିଲୋମିଟର ବୋଲି, ହାର୍ଡଲି 5 କିଲୋମିଟର ହେବା। ସେ ଟାଇମ୍‌ରେ ଟାଟା ଏସ୍‌ଟେ କାଁ କରୁଛେ, ଆମେ ଏନ୍ତା ଆସୁଛୁଁ, ଆମର୍ ସାମ୍ନା ଆଗେ ଆସୁଛୁଁ। ମୁଇଁ କହିଲି, ଗୁଟେ ଗାଡ଼ି ତ ପିଟିକିରିଟା ଅବସ୍ଥା, ଇ ବି ପିଟି ଦଉଛେ, ମରିଯାଏସୁଁ, ଭଲ୍ ହେବା ବୋଲିକି ରଡୁଛେଁ। ତ ସେ ଟାଇମ୍‌ରେ ସେ ଅଟକାଲା, ତାଙ୍କୁ କହେଲା, "ମ୍ୟାଡ଼ାମ୍, ବହୁତ ଇଞ୍ଜୁର୍ଡ ହେଇଛନ୍, ତାଙ୍କୁ ମୋର୍ ଗାଡ଼ିକେ ପଠେଇ ଦିଅ" ବଏଲା। ନାଇଁ ଜାନି ସେଟା କିଏ, ବୋଧେ ପ୍ରଭୁ ପଠେଇଥିବେ ତାକେ। ବସଲି ତାର୍ ଗାଡ଼ିରେ, ପ୍ରତି ଜାର୍କିଂରେ ମୋର୍ ମାନେ ବତେଇ ଏକା ନାଇଁ ପାରେ। ହେଲା, ଭଗବାନଙ୍କରୁ ହେତ୍କି ଦୁଃଖ କାହାକେ ନାଇଁ ଦିଏ ଲେଖେ ଲାଗ୍ସି ଆଜ୍ଞା। ପହଞ୍ଚିଲୁ ହସ୍ପିଟାଲରେ, ଛାଡ଼ିଦେଲା ଆଉ ପଲାଲା। ମୋର୍ ହଜବେଣ୍ଡ ବାକି ବାଇକ୍ ଚଲେଇକି ଲୁଇସିଙ୍ଗା ତକ୍ ଆସ୍ଲେ, ତାଙ୍କର୍ ବି ଗଟ୍ସ ମାନବାକେ ପଡ଼୍ସି ଆଜ୍ଞା। ପହଞ୍ଚିଲୁ, ଡକ୍ଟର ମାନେ ଦେଖିଲେ, ସେନ ଗୁଟେ ଆଜ୍ଞା ଚିହ୍ନା ଥିଲେ, ସେ ଏକା ସବୁ କଲେ। ପେନ୍ ବହୁତ ହେଲେ ଯେନ୍ତା ଲୋକମାନେ ଛାଟି ପିଟି ହେଇଯାଏସନ୍ ନା, ମୁଇଁ ଛାଟି ପିଟି ହେବା ଷ୍ଟାର୍ଟ କରିଥିଲି ନା, ମୋର୍ ମାନେ ବେବଲାବା ଷ୍ଟାର୍ଟ ହେଇଯାଇଥିଲା ନା, ମୁଇଁ ରିଏଲାଇଜ୍ କରୁଥିଲି, ମୁଇଁ ଇଆଡ଼ୁ ସିଆଡ଼ୁ କହେବା ଷ୍ଟାର୍ଟ କରିଥିଲି। ତ ମୁଁ ଡକ୍ଟର ପାଖେ ଗଲି, ଡକ୍ଟର ଦେଖିଲା, କହେଲା ନର୍ସକେ। ମୁଁ କହିଲି, ବାହାରେ ମୋର୍ ହଜବେଣ୍ଡ ବି ଅଛନ୍। ସେତେବେଲେ କାନ୍ଦି ପକେଇଥିଲି ନ ମୁଁ। ବାହାରେ ମୋର୍ ହଜବେଣ୍ଡ ବି ଅଛନ୍, ସେ ବି ବହୁତ ଇଞ୍ଜୁର୍ଡ ହେଇଛନ୍, କିଛି କରୁନ୍, ଜଲ୍ଦି କିଛି କରୁନ୍ ବୋଲିକି। ମାନେ ଷ୍ଟାର୍ଟିଂରେ ଆକ୍ଚୁଆଲି କିଛି ନାଇଁ ଲାଗେ, ହେଲା, ଧୀରେ ଧୀରେ କରି ପେନ୍ ବଢ଼ତେ ଯାଏସି। ତ ସେମାନେ ନେଲେ ଡ୍ରେସିଂ ରୁମ୍‌କେ, ସବୁ ଡ୍ରେସିଂ କରିଦେଲେ, ସବୁ ଘା ମାନେ। ପାଦର ଉପରଟା ଯେନ୍ଟା, ହେଲା, ଇ ଜାଗା ଯେନ୍ଟା ପାଦର, ସେନ ଦୁଇଟା, ପାଦର ସାଇଡ୍ ଇ ଜାଗା ମାନେ କ୍ରାକ୍ ହେଇଯାଇଥିଲା, ଭାଙ୍ଗି ଯାଇଥିଲା ଇ ଜାଗା। ଇନ ଘା, ଇନ ଘା, ଦୁହି ଗୋଡ଼, ଦୁହି କହୁଣି, ହେଲା, ଛଅଟା ଘା ହିଟ୍। ତ ହେନ୍ତା କରି ସବୁଆଡ଼େ କଲେ, ପେନ୍ କିଲର୍ ଦେଲେ, ଟିଟାନସ୍ ଦେଲେ। ପେନ୍ କିଲର୍ ଦେଲା, ୱିଦିନ୍ 5 ମିନିଟ୍ ରିଲାକ୍ସ ହେଇଗଲା। ମୁଇଁ ମୋର୍ ହଜବେଣ୍ଡର ମୁହଁକେ ଦେଖିକି ହସୁଛେଁ, ଆଉ ସେ ମତେ ଦେଖିକି ହସୁଛନ୍। ହେଲା କାଣା ଇଟା, ଘରେ କହେମୁ କାଣା ଆମେ? ତ ଏଇ ଟାଇମ୍ରେ ଆଉ ମୋର୍ ବାପାଙ୍କୁ ଫୋନ୍ କଲି, ବାପା ଫୋନ୍ ଦୁଇଥର ନାଇଁ ଉଠାଲେ, ହେଲା। ତାପରେ ତିନ୍ ନମ୍ବର ଥର ଯେତେବେଲେ ସେ କଲ୍ କଲେ, ମୁଇଁ କହେଲି ଆଉ ଯେ କଥାଟେ କହେବାର୍ ଥିଲା ବେଲେ, ମୋର୍ ବାପାଙ୍କୁ ବି କେନ୍ତା ଲାଗିଛେ କାଣା ମୁଇଁ ନାଇଁ ଜାନି, ହଁ କହ, ମୋର୍ ହେତେ ପେସେନ୍ସ ଅଛେ, କାଣା କହେବୁ କହ। ବୋଇଲେ ଆମର୍ ଆକ୍ସିଡେଣ୍ଟ ହେଇଛେ, ବୋଧେ ମୋର୍ ଗୋଡ଼ ଭାଙ୍ଗି ଯାଇଛେ, ବହୁତ ଜୋର୍ ସ୍ୱେଲିଂ ହେଇଛେ, ଆଉ ତମେ କାର୍ ନେଇକିନା, ତାହେଲେ ଆମର୍ ତ କାର୍ ନାଇଁ ଥାଇ, ମା ଘରର୍ ଯେନ୍ କାର୍ ଥିଲା, ଯେନ୍ ଆପଣଙ୍କୁ କହିଛେଁ ଆଗରୁ, କାର୍ ଧରିକିନା ତମେ ଆମର୍ ଭିଲେଜ୍ ଲାଇନ୍ ଘର୍, ଆମର୍ ଘର୍, ମୋର୍ ଶାଶୁ ଘରକେ ଟିକେ, ବାଟ୍କେ ଟିକେ ଆସ। ତ ସେ ହଁ, ମୁଁ ସାଙ୍ଗେ ସାଙ୍ଗେ, ତମେ କେନ୍ଥିରେ ଆଇବ? ଆମେ କହିଲେ ଆମେ ଗାଡ଼ି ଗୁଡ଼ା ଛାଡ଼ି ଦଉଛୁ ଇନ ହସ୍ପିଟାଲରେ, ଆଉ ବୋଲେରୋ ଗୋଟେ ଠିକ୍ କରୁଛୁ, ସେଥିରେ ଆମେ ଘରକେ ଯାଉଛୁ। ଘରକେ ଗଲୁ, ବାପା ପହଞ୍ଚିଛନ୍, ଆଉ ମୋର୍ ଶାଶୁ ଶ୍ୱଶୁରକେ କହିଦେଇଛନ୍ ଏମାନଙ୍କର। ଶାଶୁ ଶ୍ୱଶୁର ଦୁଇ ଜଣ କାନ୍ଦି କାନ୍ଦିକି ରୋଡ଼ରେ ହାଜର। ସେମାନେ ବୁଝୁଛନ୍, ସେମାନେ ନାଇଁ ଭାବି ଆମେ ଏକା ସାଙ୍ଗେ ଅଛୁ। ବାବୁଙ୍କର ଆକ୍ସିଡେଣ୍ଟ ହେଇଛେ, ବାବୁକେ ମୁଇଁ ନେଇଯାଇଛେଁ ବୁଝୁଛନ୍। ମାନେ ସେ ଟେନସନରେ ଯେ ଯାହା ବୁଝି ପାରଲା କି ନାଇଁ। ତ ପହଞ୍ଚିଲୁ ଘରେ, ମା ବାପା ଭାବୁଛନ୍ ବାବୁ, ବାବୁ ଉତରିଲେ, ବାବୁର ମୁଡ଼େ ଖାଲି ପଟି ବାନ୍ଧିଛେ, ମୁଇଁ ଚାଲି ନାଇଁ ପାରବାର୍, ମତେ ଟେକିକିରି। ତ ମୋର୍ ଶାଶୁ ଶ୍ୱଶୁର କହୁଛନ୍, ବୁଆ, ଆମେ ବାବୁର କାଣା ହେଇଛେ ବୋଲଛୁ, ମନା ତ ସିଭିୟର ହେଇଛେ। ତ ବାବୁ ବୋଲଛନ୍, ଇବା ମୁଇଁ ବି ଟିକେ ଟିକେ ହେଇଛେ, ମୋର୍ ଆଡ଼େ ଟିକେ ଦେଖ। ମାନେ ସେ ଜିନିଷଟା ବହୁତ କମେଡି ଥିଲା। ତ ଗଲୁ, ବସଲୁ, ଆଉ ସେତେବେଲେ ବହୁତ ଖରା ହେଇଥିଲା ନ, ତ ଏକ୍ସରେ ଲାଗି ନାଇଁ ଯାଇ ଥିଲୁ। ତାପରେ ଏତ୍କି ହେଲା, ସନ୍ଧ୍ୟାରେ ଏକ୍ସରେ ଲାଗି ଯିମୁ ବୋଲି ଡିସାଇଡ୍ କଲୁ। ଖରାରେ ଆଉ ନାଇଁ, ମୋର୍ ବି ପେସେନ୍ସ ବିଲକୁଲ ନାଇଁ ଥାଏ। ତ ଇ ଟାଇମ୍ରେ ଖାଇଲୁ ପିଇଲୁ ନର୍ମାଲ ଯେନ୍ତା, ପେନ୍ କିଲର୍ ଥିଲା ତ ହେତେ ପେନ୍ ଆଉ କିଛି ହେଇନାଇଁ। ଖାଇଲୁ ଆଉ ଯେ ମତେ ବାଥରୁମ୍ ଲାଗଲା, ତ ମୁଇଁ ଆଉ ଖଟୁ ଉତରି ନାଇଁ ପାରଲି। ସିରିୟସଲି ମୁଇଁ ଆଉ ଖଟୁ ଉତରି ନାଇଁ ପାରଲି। ଏବେ ଯେତେବେଲେ କହୁଛେଁ ମତେ ସେ ଜିନିଷ୍ ମାନେ ଫିଲ୍ ହଉଛେ, ମୁଇଁ ଆଉ ଉତରି ନାଇଁ ପାରଲି। ଯେତେବେଲେ ଯିବାକେ ଟ୍ରାଏ କଲି, ନାଇଁ ବି ଯାଇପାରଲି ଚାଲିକିନା। ତ ସେତେବେଲେ ମୁଇଁ ରିଏଲାଇଜ୍ କଲି କିଛିଟା ବହୁତ ବଡ଼୍ ହେଇଛେ ଆଉ ଏତେ ଜଲ୍ଦି ହେଟା ନାଇଁ ହୁଏ, ମତେ ଟାଇମ୍ ଲାଗ୍ବା ରିକଭର୍ କରବାର୍। ମୁଇଁ ଭାବୁଥିଲି ହେଲା ତ ହେଲା, 2 ଦିନେ ଘା ଖଣ୍ଟି ବସିଯିବା, ବାକି ନାଇଁ ହେଲା। ତାପରେ ଡିସାଇଡ୍ ହେଲା କେନ ରହମୁ, କାରଣ ଆମର୍ ତଲର୍ ଘର୍ ଯେନ୍ ଅଛେ ଟିକେ ସାଇଡ୍ରେ ବାଥରୁମ୍ ଅଛେ, ଚାଲିକି ଯିବାକେ ପଡ଼୍ସି, ତେନ ମୁଇଁ ରହି ନାଇଁ ପାରେ। ମା ଘରକେ ଯିମି, ମା ଘରେ ବି ସେଇ କଣ୍ଡିସନ୍ ଟିକେ ଦୁରିଆ ଅଛେ। ମୋର୍ ରୁମ୍ ଗୁଟେ ନ ରୁମ୍ ଥିଲା ଯେନ କି ଆଟାଚ୍ ଲାଟ୍ରିନ୍ ବାଥରୁମ୍ ଥିଲା, ଆଉ ମୋର୍ ରୁମ୍ ଦୁଇ ମହଲା ଉପରେ ଥିଲା, ସେକେଣ୍ଡ ଫ୍ଲୋର୍। ସେନ୍କେ ଚଢ଼ାବା କିଏ? ମୁଇଁ କହେଲି ମତେ କଷ୍ଟେ ମଷ୍ଟେ ଚଢ଼େଇ ଦିଅ, ଯାହା ହେବା ହେବା, ଆଉ ମୁଇଁ ସେନୁ ନାଇଁ ଉତରେ, ଇହାଦେ ପେନ୍ କମ୍ ଅଛେ। ତ ରାତିରେ ଏକ୍ସରେ ସରିଲା ପରେ ଯେନ୍ତା ସେନ୍ତା କରି ସେନ୍କେ ଚଢ଼ିଗଲି, ଆଉ ସେନୁ ଏପ୍ରିଲ 15ରୁ ମୁଇଁ ତଲକେ ଉତରିଛେଁ ମେ 12ରେ। ମେ 12ରେ ତଲକେ ଉତରିକିନା ମୋର୍ ମା ଘରକେ ମୁଇଁ ଯାଇଥିଲି। ହେତ୍କି ଦିନ ପୁରା ମୋର୍ ରୁମ୍ରେ ମୁଇଁ ବନ୍ଦୀ ଥିଲି। ଆଉ ନା ସୂର୍ଯ୍ୟ, ନା ଚନ୍ଦ୍ର, ନା ବାହାରର୍ ହାବା, କିଛି ନାଇଁ ଦେଖି। ସେଟା ହଉଛେ ଏପ୍ରିଲ 15 ରାତିରୁ ଏକ୍ସରେ କରିକି ଆସ୍ଲା ପର୍ ଠାନୁ, ଏପ୍ରିଲ 28 ତକ୍, 28 ତକ୍ ମୁଇଁ ଚନ୍ଦ୍ର ସୂର୍ଯ୍ୟ କିଛି ନାଇଁ ଦେଖି। ଆଉ ସେଦିନ ଟିକେ ବର୍ଷା ହେଲା, ମୁଇଁ ସାହସ କରିକିନା ନାଇଁ ଦେସି ଆଶାବାଡ଼ି, ସେଟା ଧରିକିନା ବାହାରକେ ଯାଇଥିଲି। ବହୁତ ପାଥେଟିକ୍ ଥିଲା। ସେ ଭିତରେ ମୋର୍ ଇ ଷ୍ଟୋରିଟା କହେବାର୍ ମୋରାଲ ହଉଛେ, ସେ ଭିତରେ ମୋର୍ ରାଗ ବହୁତ କଣ୍ଟ୍ରୋଲ ହେଇଛେ। ଆକ୍ଚୁଆଲି ଆକ୍ସିଡେଣ୍ଟ ହେଲେ କାଣା ହେଲେ ଲୋକ୍ ଇରିଟେଟ୍ ହେଇଯାଏସନ୍ ଘରେ ରହି ରହି। ବଟ୍ ମୁଇଁ କେନ୍ତା ଯେ ନାଇଁ ହେଇ, ମୋର୍ ହଜବେଣ୍ଡ ବି ସେଟାକେ ନେଇକିନା ବହୁତ କାବା ଥିଲେ, ତାଙ୍କୁ ବହୁତ ଇରିଟେଟ୍ ଲାଗୁଥିଲା, ତାଙ୍କର ଆକ୍ସିଡେଣ୍ଟ ବି ହେଇଥିଲା ନା, ସେ ବି କଷ୍ଟ ପାଉଥିଲେ। ଏକରେ କଷ୍ଟ, ସେଥି ଫେର୍ ମାଇଝି ସେବା କରା ପଡୁଥିଲା, କାରଣ ଯେନ୍ ଯେନ୍ ଜିନିଷ୍ ଆଉ କେହି କରି ନାଇଁ ପାରନ୍, ତ ସେ ହିଁ କରୁଥିଲେ। ତ ମାନେ ଆପଣ ମୋ ମାନେ ଏନ୍ତା ଥିଲା କି ମୁଇଁ ଯେନ୍ ଖଟେ ବସୁଥିଲି, ସେନୁ ଖସରି ବି ନାଇଁ ପାରେ, ଉଲ୍ଟି ବି ନାଇଁ ପାରେ, ବସିଛେ ମାନେ ବସିଛେ, କାରଣ ପୁରା ଟୋଟାଲ ଗୋଡ଼ ଡ୍ୟାମେଜ୍ ନା। ପାଣି ବି ରଖିଦେଇଥିବ, ପାଣି ଯଦି ସରିଗଲା, ସରିଗଲା, ଫୋନ୍ କର। ଆଉ ସେଥିରେ କୁନୁଆ ଡେଲି ଦେଖି ଆସୁଥିଲେ, ଆସୁଥିଲେ, ଆସୁଥିଲେ। ସେତେବେଲେ ନା ଜନା ପଡ଼୍ସି ନିଜର କିଏ ଆଉ ପରର କିଏ। ମୋର୍ ଶାଶୁ ମା ହଇରାଣ ହେଇଯାଇଛନ୍ ଲୋକର୍ ଖାଲି ଟିଫିନ୍ ଚାହା କରି କରି, ଏତେ ଜଣ ମତେ ଦେଖି ଆସୁଥିଲେ। ସେଦିନ ସେ ଟାଇମ୍ରେ ରିଏଲାଇଜ୍ ହେଇଥିଲା କି ମୁଇଁ ବହୁତ ଲୋକ୍ କମେଇଛେଁ, କମ୍ ଲୋକ୍ ନାଇଁ କମେଇ। ହୁଏତ ମୁଇଁ ବଦରାଗି, ହୁଏତ ମୁଇଁ କିହ୍ନେ, ହୁଏତ ଇଟା, ବାକି ମୁଇଁ ଯାହାକେ ଭଲ୍ ପାଏସି ନା, ମନ୍ ଭିତରୁ ପାଏସି। ମୋର୍ ମନ୍ ଭିତରେ ଚୁପ୍ରା ବଲବାର୍ ଜିନିଷ୍ ନାଇଁ ଥାଏ। କାହାର ଉପରେ ହସି ଦେସି, କାହାକେ ପଦେ କହିଦେସି, ଗୁଟେ କିନ୍ ହେଇଯାଏସି। ମତେ ଯେନ୍ ଜିନିଷ୍ ପସନ୍ଦ ହେଲେ ଫଟ୍ କିନା ରାଗି ଯାଏସି। ବଟ୍ ମୁଇଁ ପଛାଡ଼େ କେବେ କାହାରିର୍ ବାବଦରେ ଡିସ୍କସନ୍ ନାଇଁ କରେ। ମତେ ଭଲ୍ ହିଁ ନାଇଁ ଲାଗେ, ପସନ୍ଦ ନାଇଁ ଲାଗେ। ମତେ ଯଦି ଜଣେ ହସିଥିବା, ହୁଏତ ତାର୍ ଉପରେ ମୁଇଁ ହସ୍ମି, କ୍ରିଟିସାଇଜ୍ ହସ। ବାକି ମୁଇଁ ମୋର୍ ଆଡ଼ୁ କେଭେ ଇଟା ଏନ୍ତା, ସେଟା ସେନ୍ତା, ଇ ସବୁ ଜିନିଷ ମତେ କହବାର୍ ଲାଗି ସତେ ଭଲ୍ ନାଇଁ ଲାଗେ। ଗୁଟେ ଗାନାର ଲାଇନ୍ ଅଛେ ନା, "जिंदगी तेरे गम ने मुझे रिश्ते नए समझाए।" ସେ ଟାଇମ୍ରେ ବୁଝିଥିଲି କିଏ ନିଜର କିଏ ପର, ସବୁ ଜନା ପଡ଼ି ଯାଇଥିଲା ସେତେବେଲେ। ଥିଲା ହେନ୍ତା ଟାଇମ୍। ଏବେ ଘାଏ ଭାବଲେ ସେ ଟାଇମ୍ ମାନେ ଯାର୍ ସାଙ୍ଗେ ହେଇଛେ ସେ ହିଁ ବେଟର୍ ବୁଝବା। ବାକି ମାନଙ୍କୁ କଥା ନି ଲେଖେ ଲାଗ୍ବା। ବାଥରୁମ୍ରେ ନା ଏଡ଼କିଟେ ସ୍ଲାବଟେ ପଡ଼ିଥିସି, ପାଣି ଇଆଡ଼େ ମାନେ ବାଥରୁମ୍ରଟା ରୁମ୍କେ ନାଇଁ ଆଏବା। ସେ ଏଡ଼କିଟେ ସ୍ଲାବକେ ଡେଗବାର୍ ଲାଗି ମତେ ଏବେ ବି ସୋର୍ ଅଛେ, ମତେ 15 ମିନିଟ୍ ଲାଗିଥିଲା। ସେନ ଠିଆ ହଉଥାଏଁ, ଗୋଡ଼ ଟେକବାକେ ଟ୍ରାଏ କରେ। ମୋର୍ ହେତ୍କି ଦମ୍ ନେ ମୋର୍ ନିଜର୍ ଗୋଡ଼ ମୁଇଁ ଟେକି ନାଇଁ ପାରୁଥାଏଁ। ମାନେ ହେ ଗୁଟେ ଜିନିଷ୍ ସବକନୁ ପାଥେଟିକ୍ ଥିଲା। ଏଟା ଡେ 2 ନା ଡେ 3ରେ ଏନ୍ତା ହେଇଥିଲା। ମୁଇଁ ଟେକି ଏକା ନାଇଁ ପାରଲି। ମୁଇଁ ତାପରେ ବୋଇଲି, ମୁଇଁ ଆଉ ନାଇଁ ଯାଇପାରେ ବାଥରୁମ୍, ତମେ ଯାହା ବ୍ୟବସ୍ଥା କରୁଛ କର। ନାଇଁ ନ, ମାନେ ମୋର୍ ବାଥରୁମ୍, ମାନେ ଆଟାଚ୍ ଲାଟ୍ରିନ୍ ବାଥରୁମ୍ ମୁଇଁ ନାଇଁ ଯାଉଥାଇ, ତ ବାରିଆଡ଼ରଟା ଭାବୁନ୍ କାଣା ହେଇଥିଲା ସିଚୁଏସନ୍। ତ ହେନ୍ତା କଣ୍ଡିସନ୍ଟେ ଥିଲା। ପ୍ରାୟ 3 ମାସ୍ ତକ୍ ଛୁଟାଲି। 3 ମାସ୍ ନାଇଁ, 3 ମାସ୍ ତକ୍ ଭଲସେ ଛୁଟାଲି, 3 ମାସ୍ରୁ 6 ମାସ୍ ତକ୍ ଟିକେ ଟିକେ ଛୁଟାଲି। 6 ମାସ୍ ପରେ ଠିକ୍ ସେ ଚାଲବାର୍ ଷ୍ଟାର୍ଟ କରିଦେଲି। ଏବେ ବି ନର୍ମାଲ୍ ଅଛେ, ଟିକେ ସ୍ୱେଲିଂ ରହିସି ସେ ଜାଗା, ଠୋବୋ ହେଇଛେ, ଏବେ ବି ଠୋବୋ ହେଇଛେ, ହେଟା ତ ରହେବା ଏକା ନିଶାନି। ଆଉ ଘାର୍ ଚିହ୍ନା ମାନେ ବି ମସ୍ତ ଅଛେ। ହେସି, ପ୍ରଭୁ ଦେସନ୍ ଲାଇଫ୍କେ ଟିକେ ଚେଞ୍ଜ କରବାର୍ ଲାଗି, ସଂଯତ କରବାର୍ ଲାଗି। ତାପରେ ଫେର୍ ଉଠଲୁ, ଫେର୍ ବ୍ୟାକ୍ ଟୁ ୱାର୍କ ଧୁଇଲେ। କାମ ଚାଲୁଥିଲା, ଯେହେତୁ ଆମେ ମ୍ୟାନେଜର ଥିଲୁ, ଆମର ଅଣ୍ଡରରେ ପିଲାମାନେ କାମ କରୁଥିଲେ, ସେମାନେ କରୁଥିଲେ, ଟାର୍ଗେଟ୍ ଟିକେ ଟିକେ ପୁରା ହେଇଯାଉଥିଲା ଯେନ୍ତା ସେନ୍ତା। ନେକ୍ସଟ ମନ୍ଥରେ ଟାର୍ଗେଟ୍ ଥିଲା, ଉଠଲି, ଟାର୍ଗେଟ୍ ପୁରା କଲି, ପ୍ରମୋସନ୍ ବି ନେଲି। ତାର୍ 6 ମାସ ପରେ ନିଜର କମ୍ପ୍ୟୁଟର ସେଣ୍ଟର ବି ଖୋଲଲି, ବହୁତ କିଛି ତାପରେ କଲି। ଲାଇଫ୍ ଯେନ୍ତାକେ ସେନ୍ତା ଫେର୍ ଷ୍ଟାର୍ଟ ହେଇଗଲା। ଇଟା ନାଇଁ କି ଏନ୍ତା ଜିନିଷ୍ ମାନେ ଆମକୁ ପଛକେ ପେଲସି, ଏନ୍ତା ଜିନିଷ୍ ମାନେ ଆମକୁ ନା ପଛକେ ପେଲିକିରି ଆଗକେ ଆହୁରି ଜୋର ଦୌଡ଼ିବାକେ ସାହସ ଦେସି। ଆଉ ମୋର୍ ଲାଇଫ୍ର ବହୁତ ବଡ଼ ଟର୍ଣ୍ଣିଂ ପଏଣ୍ଟ ଥିଲା ମୋର୍ ଆକ୍ସିଡେଣ୍ଟ। ହେଥିଲାଗି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ମତେ ଇଚ୍ଛା ଲାଗଲା, ତ କରିଦେଲି। କେନ୍ତା ଲାଗଲା ତ ପଚରି ନାଇଁ ପାରେ, ସବକୁ ଟିକେ ଖରାପ ଲାଗିଥିବା ଯେନ୍ ମାନେ ମତେ ଭଲ୍ ପାଉଛନ୍, ଆଉ ଯେନ୍ ମାନେ ଦେଖେଇ ହଉଛେ ବୋଲି ଭାବୁଛନ୍, କୋ ଏଇଟା ବି ଦେଖେଇ ହଉଛେ, କଥା ନି କହୁଛେ ବୋଲି ଭାବୁଥିବେ। ବଟ୍ ଇଚ୍ଛା ହେଲା ଆପଣମାନଙ୍କୁ, ନିଜର ଫ୍ୟାମିଲି ମେମ୍ବର ଲେଖେ ଲାଗଲାନ, ବହୁତ ନିଜର ଲାଗଲାନ, ତ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଇଚ୍ଛା ଲାଗଲା, ତ ଏଇ ଷ୍ଟୋରିଟା ଆପଣଙ୍କର ସାଙ୍ଗେ ସେୟାର କଲି। ଆଉ ଆଜି ହିଁ ହେଇଥିଲା, ହେଥିର୍ ଲାଗି ଆପଣଙ୍କର ସାଙ୍ଗେ ସେୟାର କଲି। ଏନ୍ତା ସବୁ ଭିଡ଼ିଓ ମାନେ ବ୍ଲଗିଂ, ବୁଲା, କିନ୍ଦ୍ରା, ରନ୍ଧା ସବୁ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଦାସ କ୍ରିଏସନ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଯେନ୍ ମାନେ ବି ନୂଆ ଆସିଛନ୍, ଯେନ୍ ମାନେ ବି ପୁରୁଣା ଅଛନ୍, ଲାଇକ୍ଟେ କରିଦେବେ। ଭୁଲୁସେ ମୋର୍ କଥାନିଟା ଶୁନଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ରହିଲି। ଭାବିଥିବେ ଥମ୍ବନେଲ୍ର ଇ ପିକ୍ଚର କାଣା? ଆକ୍ଚୁଆଲରେ ଇଟା ସେ ବର୍ଷ ସାବିତ୍ରୀ ଉଆଁସର ମୋର୍ ଗୋଡ଼ର ଫଟୋ, ଯେନ୍ଥିରେ କି ଆପଣ ସଫା ଦେଖି ପାରୁଥିବେ ମୋର୍ ଅବସ୍ଥା।